ଆପଣମାନକେ ସ୍ୱାଗତ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଧରିକରି ଆଇଛୁଁ ଖାସ୍ ଆପଣମାନଙ୍କର ଲାଗି। ବହୁତ କମ୍ ପ୍ରାଇସରେ ପାଇପାରବେ। ଏ ନୂଆଖାଇ ଲାଗି କଲେକ୍ସନ ମାନେ ଧରିକରି ଆଇଛୁଁ। ଆପଣ ଆମର ହ୍ୱାଟ୍ସଆପ୍ ନମ୍ବର ବି ଶୋ ହଉଛେ, ଇନକେ ପଠେଇ ପାରବେ। ଆପଣଙ୍କର ଘରକେ ହୋମ୍ ଡେଲିଭରି ବି ହେଇଯିବା। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖୁନ୍। ଦେଖୁନ୍ ଡିଜାଇନଟେ, ସବଟା ଡିଜାଇନ ଉପରେ ଅଛେ। ଆଁଚଲ ସାଇଡଟା ପହଲା ଦେଖିଦେମା। ଦେଖୁନ୍, ମେରୁନ୍ କଲର୍ ଉପରେ ଅଛେ। ଦେଖୁନ୍, ଏନ୍ତା କିଛି ଡିଜାଇନ ଆସବା ଏଟା, ମୟୂର ମାନେ ଅଛନ୍। ବଡି ସାଇଡଟା ଦେଖିଦେମା ଏଟା। ଦେଖୁନ୍, ବଡି ସାଇଡର ଡିଜାଇନଟା ଏନ୍ତା ସବଟା ମାନେ ଅଛେ। ବର୍ଡରଟା ଦେଖିଦେବେ, ବାନ୍ଧ କାମ ମଜାରେ ହେଇଛେ। ସବଟା ମାନେ ଏନ୍ତା ଅଛେ। ଦେଖୁନ୍, ଲାଇନିଂ ଲାଇନିଂ ସବଟା ମାନେ, ବଡ଼ ବଡ଼ ସବଟା ମାନେ। ଏତାର ପ୍ରାଇସଟା କେତେ? 4200 ଟଙ୍କା ପଡ଼ବା। ଦେଖୁନ୍ ଶାଢ଼ୀ। ଦେଖୁନ୍, ଏଟା ଗୁଟେ ଡିଜାଇନ, ଏଟା ବି ସବଟା ଉପରେ ଅଛେ। ବ୍ଲୁ କଲରର ବଡି ଅଛେ। ତାର ଆଁଚଲ ସାଇଡଟା ଦେଖିଦେମା ପହଲା। ଦେଖୁନ୍, ଏନ୍ତା ହରିଣ ମାନେ ଅଛନ୍ ବ୍ଲାକ୍ କଲରରେ, ଦେଖିଦେବେ। ତାର ବଡି ସାଇଡଟା ଦେଖିଦେମା। ଦେଖୁନ୍, ବଡି ସାଇଡଟା ଏନ୍ତା କିଛି ଆସବା, ସବଟା ମାନେ ତଲେ ଆସବା। ବର୍ଡରଟା ଦେଖିଦେବେ, ବ୍ଲାକ୍ କଲରରେ ମଝିରେ ବାନ୍ଧ କାମ ହେଇଛେ। ଦେଖୁନ୍, ବ୍ଲୁ କଲରରେ ଅଛେ ଡିଜାଇନଟା, ଲହର ଲହର ଡିଜାଇନ ଅଛେ। ଫୁଲ୍ ଭିଉଟା କିଛି ଏନ୍ତା ଆସବା, ଦେଖିଦଉନ୍। ଇତାର ପ୍ରାଇସଟା କେତେ? 4000 ଟଙ୍କା ପଡ଼ବା। ଦେଖୁନ୍ ଶାଢ଼ୀ, ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ, ଆପଣ ସ୍କ୍ରିନସଟ୍ ପଠାଉନ୍ ଅର୍ଡର କରବେ ବେଲେ, ହ୍ୱାଟ୍ସଆପ୍ ନମ୍ବର ଆମର ଶୋ ହଉଛି। ଯିମା ନେକ୍ସଟ କଲେକ୍ସନ। ଦେଖୁନ୍, ଏଟା ବି ସବଟା ଡିଜାଇନ ଉପରେ ଅଛେ। ଦେଖୁନ୍, ଆଁଚଲ ସାଇଡଟା ହାତୀ ମାନେ ଅଛନ୍ ଆଉ ଗମଲା ମାନେ ଅଛି ବ୍ଲାକ୍ କଲରରେ। ଦେଖିଦେବେ ଡିଜାଇନଟା। ଏତାର ବଡି ସାଇଡଟା ଦେଖିଦେମା। ଦେଖୁନ୍, ବଡି ସାଇଡଟା ସବଟା ମାନେ ଅଛି ବଡି ସାରା ସବୁଆଡ଼େ। ଏତାର ବର୍ଡରଟା ଦେଖିଦେବେ, ମଝିରେ ବାନ୍ଧ କାମ ହେଇଛେ। ଏଟା ଦେଖୁନ୍ ବଡିଟା, ଏନ୍ତା ସବଟା ମାନେ ଆସବା ସବୁଆଡ଼େ। ଏତାର ପ୍ରାଇସଟା କେତେ? 4200 ଟଙ୍କା ପଡ଼ବା। ଦେଖୁନ୍ ଶାଢ଼ୀ, ଏଟା ବି ଦେଖୁନ୍, ସବଟା ଉପରେ ଆସବା ଡିଜାଇନ। ନୂଆ ଡିଜାଇନଟି ଏଟା, ଦେଖୁନ୍, ନୂଆ ଆସିଛେ। ଦେଖିଦିଅନ୍ତୁ, ତାର ଆଁଚଲଟା ପହଲା ଦେଖି ଦଉଛେ, ଏନ୍ତା କିଛି ଆସବା ଆଁଚଲଟା। ବଡି ସାଇଡଟା ଦେଖିଦେମା। ଦେଖୁନ୍ ବଡି ସାଇଡଟା, ଏତାର ବର୍ଡରଟା ଦେଖି ଦଉଛେ, କେନ୍ତା କାମ ହେଇଛେ ଏଟା। ଦେଖୁନ୍, ବର୍ଡର ବାନ୍ଧ କାମ ହେଇଛେ, ଉପରେ ଏନ୍ତା କିଛି କାମ ହେଇଛେ ଦେଖୁନ୍। ଆର୍ ଦେଖୁନ୍, ତିନ୍ ଭାଗ ହେଇକରି ଅଛେ ଡିଜାଇନଟା, ମଝିରେ ସବଟା ମାନେ ଅଛେ। ଆର୍ ଏଟା ଦୁହି ସାଇଡ ମାଛ ମାନେ ଏନ୍ତା ଅଛନ୍ ଦେଖୁନ୍, ଲାଇଟ୍ କଲରରେ। ଦେଖୁନ୍, ଫୁଲ୍ ଭିଉଟା ହେନ୍ତା କିଛି ଆସବା, ଦେଖିଦେବେ। ଦେଖୁନ୍, ଏଟା ଗୁଟେ ବ୍ଲୁ କଲର ଉପରେ ସବଟା ଡିଜାଇନ ଅଛେ। ଶାଢ଼ୀଟା ବହୁତ ସୁନ୍ଦର ଲାଗବା, ଆପଣ ବିନା ସ୍କିପ୍ କରି କରି ଦେଖୁନ୍ ଭିଡ଼ିଓଟା। ଦେଖୁନ୍, ତାର ଆଁଚଲ ସାଇଡଟା ପହଲା ଦେଖିଦେମା। ଚକା ଚକା ଡିଜାଇନ ହେଇଛେ, ଦେଖିଦଉନ୍, ରେଡ୍ କଲରରେ। ବଡି ସାଇଡଟା ଦେଖିଦେମା। ଦେଖୁନ୍, ବଡି ସାଇଡଟା କେତେ ସୁନ୍ଦର ଦିଶୁଛେ। ଦେଖୁନ୍, ସବଟା ସବଟା ଡିଜାଇନ ହେଇଛେ, ଇତାର ବର୍ଡର ବି କେତେ ସୁନ୍ଦର ଦିଶୁଛେ, ବାନ୍ଧ କାମ ହେଇଛେ ମଝିରେ। ଦେଖିଦେବେ, ବଡି ସାଇଡଟା ମୁଇଁ ପାଖୁ ଦେଖେଇ ଦଉଛେଁ। ଫୁଲ୍ ଭିଉଟା କିଛି ଏନ୍ତା ଦିଶବା। ଦେଖୁନ୍, କେତେ ଟଙ୍କା ପଡ଼ବା ଏଟା? 4300 ଟଙ୍କା ପଡ଼ବା ମାତ୍ର। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଆପଣମାନଙ୍କୁ 4300ରେ ମିଲବା। ଦେଖୁନ୍, ଏଟା ଗୁଟେ ଡିଜାଇନ ଆସବା। ଦେଖୁନ୍, ଆଁଚଲ ସାଇଡଟା ପହଲା ଦେଖିଦେମା, କେତେ ସୁନ୍ଦର ଆଁଚଲ ହେଇଛେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଆଁଚଲ ହେଇଛେ, ରେଡ୍ କଲରରେ ଅଛି ଆଁଚଲଟା, ସାଇନିଂ ଆସୁଛି ପାଟ ବାଗି। ଏତାର ବଡି ସାଇଡଟା ଦେଖିଦେମା। ଦେଖୁନ୍ ବଡି ସାଇଡଟା, ବଡି ସାଇଡଟା ବି ବହୁତ ବଢ଼ିଆ କାମ ହେଇଛେ। ଦେଖୁନ୍, ତାର ବର୍ଡରଟା ବି ଚଉଡ଼ା ବର୍ଡର ଅଛି। ଦେଖିଦେବେ, ବଡି ସାଇଡର କାମ ଦେଖୁନ୍। ଫୁଲ୍ ଭିଉଟା ଦେଖୁନ୍, କିଛି ଏନ୍ତା ଆସବା। ଶାଢ଼ୀର ପ୍ରାଇସ୍‌ଟା କେତେ ପଡ଼ବା? 4500 ଟଙ୍କା ପଡ଼ବା। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଆପଣମାନଙ୍କୁ 4500 ଟଙ୍କାରେ ମିଲିଯିବା। ବର୍ଡର ବି ପୁରା ଚଉଡ଼ା ଆକାରେ ଅଛି, ବର୍ଡରଟା ଦେଖିଦେବେ। ଆପଣମାନେ ଯଦି ଅର୍ଡର କରବେ, ସ୍କ୍ରିନସଟ୍ ପଠାଉନ୍ ଇ ନମ୍ବରରେ। ଯିମା ନେକ୍ସଟ ଡିଜାଇନ। ଏଇଟା ଗୁଟେ ଡିଜାଇନ ଦେଖୁନ୍, ସପ୍ଟା ବକ୍ସ ପ୍ୟାଟର୍ନରେ ଅଛି। ଏଇଟା ଗୁଟେ ୟୁନିକ୍ ଡିଜାଇନଟେ। ଆପଣ ଦେଖିବେ ଭିଡିଓକେ। ଦେଖୁନ୍, ତାର ଆଞ୍ଚଲ ସାଇଡ୍ ପହଲା ଦେଖିଦେମା, କଫି କଲର ଉପରେ ଅଛି। ଦେଖୁନ୍, ହାତୀ ମାନେ ଅଛି, ଏଟା କଲସ ଅଛି, ଦେଖିଦେଉନ୍। ବଡି ସାଇଡ୍‌ଟା ଦେଖିଦେମା ଏଟା। ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛି। ଇତାର ବର୍ଡର ଦେଖୁନ୍, ମାଛ ବର୍ଡର, ଚିକଚିକି ଧରି ଅଛି। ଦେଖିଦେବେ ତାର ବଡି ଡିଜାଇନଟା କଲେ ବକ୍ସ ପ୍ୟାଟର୍ନ ଅଛି, ସପ୍ଟା ବକ୍ସ ପ୍ୟାଟର୍ନ। ଏଟା ଚଢ଼େଇ ମାନେ ଅଛନ୍ ଦେଖୁନ୍। ଫୁଲ୍ ଭିଉଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍। ଏତାର ପ୍ରାଇସ୍‌ଟା କେତେ? 5400 ଟଙ୍କା ପଡ଼ବା। ଦେଖୁନ୍ କେତେ ସୁନ୍ଦର ଡିଜାଇନ, ଆପଣମାନଙ୍କୁ 5400 ଟଙ୍କାରେ ମିଲିଯିବା ଶାଢ଼ୀ, ପୁରା ହୋଲସେଲ୍ ରେଟ୍‌ରେ। ଯିମା ନେକ୍ସଟ ଡିଜାଇନ ଉପରେ। ଏଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ ଆସବା, ଚଉଡ଼ା ବର୍ଡର ଆସବା ଏଟା। ଦେଖୁନ୍, ଆଞ୍ଚଲ ସାଇଡ୍‌ଟା ପହଲା ଦେଖିଦେମା। ଦେଖୁନ୍ କେତେ ସୁନ୍ଦର ହେଇଛେ ଆଞ୍ଚଲ ସାଇଡ୍‌ଟା। ଦେଖିଦେବେ, ମୁଇଁ ପାଖୁ ଦେଖେଇ ଦଉଛେଁ। ରେଡ୍ କଲର୍ ଉପରେ ଅଛେ ଆଞ୍ଚଲଟା ଇତାର। ଦେଖୁନ୍, ଇତାର ବଡି ସାଇଡ୍‌ଟା ଦେଖିଦେମା। ଦେଖୁନ୍, ବଡିଟା କେତେ ସୁନ୍ଦର ହେଇଛେ। ବର୍ଡରଟା ଦେଖିଦଉନ୍, କେତେ ତିନ୍ ଭାଗ ହେଇକରି ଅଛେ, ବାନ୍ଧ କାମ ବି ହେଇଛେ। ଆଉ ବଡିରେ ଏଟା ଏନ୍ତା ପୁତଲି ମାନେ ଅଛନ୍, ଚକା ଅଛେ, ସପ୍ଟା ଡିଜାଇନ ଅଛେ, ଦେଖିଦେବେ। ଫୁଲ୍ ଭିଉଟା ଦେଖିଦଉନ୍। ଏଟା କେତେ ଟଙ୍କା ପଡ଼ବା? 5700 ଟଙ୍କା ପଡ଼ବା। ଦେଖୁନ୍ ଶାଢ଼ୀ। ଏଟା ଗୁଟେ ଡିଜାଇନ ଦେଖିବେ, ସପ୍ଟା କାମ ହେଇଛେ, ପାଟ ବର୍ଡରରେ ଆସବା ଏଟା। ଆଞ୍ଚଲ ସାଇଡ୍‌ଟା ପହଲା ଦେଖିଦେମା, ମୟୂର ଆଞ୍ଚଲ ହେଇଛେ ଦେଖୁନ୍, ରେଡ୍ କଲର୍ ଉପରେ। ଏଥିରେ ବ୍ଲାଉଜ ପିସ୍ ଆସିଯିବା ଏଥି, matching blouse piece, border matching blouse piece ଦେଖିଦେବେ। ଏତାର ବଡି ସାଇଡ୍‌ଟା ଦେଖିଦେମା। ଦେଖୁନ୍, ଏଟା ବଡି ସାଇଡ୍‌ଟା ଏନ୍ତା କିଛି ଆସବା। ଦେଖିଦେବେ, ବର୍ଡରଟା ଏନ୍ତା ପାଟ ଧଡ଼ି ଆସବା, ବାନ୍ଧ କାମ ହେଇଛେ। ବର୍ଡର ଉପରେ ଏନ୍ତା ସପ୍ଟା ମାନେ ଆସବା। ଆଉ ଏଟା ଦେଖୁନ୍, ଏନ୍ତା କିଛି ଡିଜାଇନ ଆସବା। ଉପର ସାଇଡ୍‌ଟା ମେହେନ୍ଦି କଲର୍‌ରେ ଆସବା। ଦେଖୁନ୍, ଏଥି ବି ଗୁଟେ ଲାଇନ୍ ଅଛେ ସପ୍ଟା। ଫୁଲ୍ ଭିଉଟା ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖିଦେବେ। ଏତେ କେତେ ପ୍ରାଇସ୍ ପଡ଼ବା ଏଟା? 6400 ଟଙ୍କା ପଡ଼ବା ମାତ୍ର। ଦେଖୁନ୍ କେତେ ସୁନ୍ଦର ଶାଢ଼ୀ। ଯିମା ନେକ୍ସଟ କଲେକ୍ସନ୍। ଗୋଟେ ଡିଜାଇନ ଦେଖିବେ, ଡବଲ ବର୍ଡର ଉପରେ ଆସବା, ପାଟ ଡିଜାଇନ, ପାଟ ଧଡ଼ି ଆସବା ଏଟା। ସପ୍ଟା ମାନେ ବି ଅଛି। ଏତାର ଆଞ୍ଚଲ ସାଇଡ୍‌ଟା ଦେଖିଦେମା, ଏନ୍ତା ମୟୂର ଆଞ୍ଚଲ ହେଇଛେ, ଦେଖିଦଉନ୍। ମ୍ୟାଚିଂ ବ୍ଲାଉଜ ପିସ୍ ବି ଆସିଯିବା। ବଡି ସାଇଡ୍‌ଟା ଦେଖିଦେମା। ଦେଖୁନ୍, ବଡି ସାଇଡ୍‌ଟା କେତେ ସୁନ୍ଦର ଡିଜାଇନ ହେଇଛେ ଦେଖୁନ୍। ଏତାର ବର୍ଡରଟା ଦେଖିଦେବେ, କେନ୍ତା ସାଇନିଂ ଆସୁଛେ ପାଟ ବର୍ଡରରେ। ଆଉ ମଝିରେ ଏନ୍ତା ଟେରାକୋଟା ହେଇଛେ କାମ, ଦେଖିଦେବେ। ପୁରା ବ୍ଲୁ କଲର୍‌ର ଏନ୍ତା କିଛି ଡିଜାଇନ ହେଇଛେ। ମଝିରେ ସପ୍ଟା ଲାଇନିଂ ଅଛେ, ବଡ଼ ବଡ଼ ସପ୍ଟା। ଉପରେ ଫେର୍ ଲାଇଟ୍ କଲର୍ ଉପରେ ଏନ୍ତା କାମ ହେଇଛେ, ଦେଖିଦେବେ, ମୟୂର ମାନେ ଅଛନ୍। ଦେଖୁନ୍, ଫୁଲ୍ ଭିଉଟା ଦେଖେଇ ଦଉଛେ ଆପଣମାନଙ୍କୁ। ଦେଖୁନ୍, ଏଟା କେତେ ଟଙ୍କା ପଡ଼ବା? 7000 ଟଙ୍କା ପଡ଼ବା ମାତ୍ର। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, କେତେ ସୁନ୍ଦର ଶାଢ଼ୀ ଆପଣମାନଙ୍କୁ 7000 ଟଙ୍କାରେ ମିଲିଯିବା। ଦେଖୁନ୍ ଡିଜାଇନଟେ, ସପ୍ଟା କାମ ହେଇଛେ ଇନୁ ବି, ଚଉଡ଼ା ବର୍ଡର ଏଟା ବି। ଦେଖୁନ୍, ଇତାର ଆଞ୍ଚଲଟା ପହଲା ଦେଖିଦେମା, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଏତାର ବ୍ଲାଉଜ ପିସ୍ ମ୍ୟାଚିଂ ଆସିଯିବା। ଯିମା ଏତାର ବଡି କାମଟା ଦେଖିଦେମା। ଏତାର ଆଞ୍ଚଲ ମାନେ ଏତାର ବର୍ଡରଟା ଦେଖିଦଉନ୍। ମାଛ ବର୍ଡର ଅଛେ, ଏନ୍ତା କିଛି କାମ ହେଇଛେ, ଦେଖିଦେବେ, ଲହର ଲହର ଡିଜାଇନ। ଏଇଟା ସପ୍ଟା କାମ ହେଇଛେ ଉପରେ। ଦେଖିଦଉନ୍, ବଡିଟା ବି ଏନ୍ତା କିଛି ଅଛେ। ଦେଖୁନ୍ ଶାଢ଼ୀଟା, ଦେଖିଦଉନ୍। ଫୁଲ୍ ଭିଉଟା କିଛି ଏନ୍ତା ଆସବା, ଦେଖିଦଉନ୍ ଶାଢ଼ୀର କେତେ ସୁନ୍ଦର ଡିଜାଇନ ହେଇଛେ ଦେଖୁନ୍, ପିଙ୍କ କଲର୍ ବି କାମ ହେଇଛେ। ଏତାର ପ୍ରାଇସଟା କେତେ? 8000 ଟଙ୍କା ଦେଖୁନ୍ ପଡ଼ବା। କେତେ ସୁନ୍ଦର ଡିଜାଇନ, 8000 ଟଙ୍କାରେ ମିଲିଯିବା। ସବଟା କାମ ହେଇଛେ, ପାଟ ଧଡ଼ି ଅଛେ, ମାଛ ବର୍ଡର ଅଛେ। ଆପଣମାନେ ଯଦି ଅର୍ଡର କରବେ, ସ୍କ୍ରିନସଟ୍ ପଠଉନ୍ ଇ ନମ୍ବରରେ। ଯିମା ନେକ୍ସଟ କଲେକ୍ସନ୍, ସବଟା ଡିଜାଇନ ଉପରେ ଅଛେ, ଚଉଡ଼ା ବର୍ଡର, ଏଟା ବି ମାଛ ବର୍ଡର ଉପରେ ଆସବା। ଦେଖୁନ୍, ଏଟା ଆଁଚଲ ସାଇଡଟା ଏନ୍ତା କିଛି ଆସବା, ମୟୂର ଡିଜାଇନ ଅଛେ। ଏତାର ବ୍ଲାଉଜ ପିସ୍ ବି ମ୍ୟାଚିଂ ଆସିଯିବା। ଦେଖୁନ୍, ବଡି ସାଇଡ୍ ଦେଖିଦେମା। ଦେଖୁନ୍ ବଡି ସାଇଡଟା, ଏତାର ବର୍ଡରଟା ଦେଖେଇ ଦଉଛେଁ। ମାଛ ବର୍ଡର ପାଟ ଧଡ଼ି ଉପରେ ଆସବା। ଦେଖୁନ୍, ଉପରେ ସବଟା ମାନେ ଅଛେ, ଆଉ ବଡିରେ କିଛି ଏନ୍ତା ଡିଜାଇନ ହେଇଛେ। ଦେଖୁନ୍, ତିନ୍ ଭାଗ ହେଇକରି ଅଛେ, ଉପରେ ବି ସେମ୍ ଏନ୍ତା ଅଛେ। ଦେଖୁନ୍ ଫୁଲ୍ ଭିଉଟା। କେତେ ଟଙ୍କା ପଡ଼ବା ଏଟା? 7400 ଟଙ୍କା ପଡ଼ବା। ଦେଖୁନ୍ କେତେ ସୁନ୍ଦର ଡିଜାଇନ, ଆପଣମାନକୁ 7400 ଟଙ୍କାରେ ମିଲିଯିବା।